ହ୍ୟାଲୋ ଫ୍ରେଣ୍ଡସ୍, ଜୁହାର। ମୁଇଁ ସୁମତି ଆଉ ସୁମତି ଫ୍ୟାମିଲି ବ୍ଲଗ୍ସରେ ଆପଣମାନକୁ ସ୍ୱାଗତ କରୁଛେଁ। ତ ଫ୍ରେଣ୍ଡସ୍, ଆଜି ଅଛେ ଆମର୍ ବିଘ୍ନ ଭାଇ ଏ ବର୍ଷାର ରିସେପସନ୍ ପାର୍ଟି। ତ ଚାଲୁନ୍ ଇହାଦେ ଯିମା ଆଉ ଦେଖମା ରିସେପସନ୍ ପାର୍ଟିଟା କେନ୍ତା କେନ୍ତା ହଉଛେ ଯେ। ତ ଇଟା ହଉଛେ ଫ୍ରେଣ୍ଡସ୍ ଏଣ୍ଟ୍ରି ଗେଟ୍। ଦେଖୁନ୍, ଦେଖବାର୍ ଲାଗି ତ ବହୁତ ଶାନଦାର ଲାଗୁଛେ। ତ ଚାଲୁନ୍ ଇହାଦେ ଭିତରକେ ଯିମା ଆଉ ଦେଖମା କାଁ କାଣା ଖାନାରେ କାଁ କାଣା ହେଇଛେ ଆର୍ କେତେ ଲୋକ୍ ଜନ୍ ଆସିଛନ୍ ଯେ ମୁଇଁ ଆପଣମାନକୁ ଦେଖଉଛେଁ। ତ ଫ୍ରେଣ୍ଡସ୍, ଭିଡିଓରେ କଣ୍ଟିନ୍ୟୁ ରହୁନ୍। ତ ଫ୍ରେଣ୍ଡସ୍, ଆମେ ତ ଆସିକରି ପହଞ୍ଚି ଗଲାନ ପାର୍ଟିରେ। ହେଲେ ଇହାଦେ ଦେଖମା ଆସୁନ୍ ଦୁଲ୍ହା ଦୁଲ୍ହନର ଏଣ୍ଟ୍ରି କେନ୍ତା କେନ୍ତା କରି ହଉଛେ ଯେ ମୁଇଁ ଆପଣମାନକୁ ଦେଖଉଛେଁ। ଫାଇନାଲି ଏଣ୍ଟ୍ରି ହେଲା ଆମର୍ ଦୁଲ୍ହେ ରାଜା ଆଉ ଦୁଲ୍ହନର। ତ ଆସିଗଲେନ ଦେଖୁନ୍, ଆର୍ କେଡ଼େ ସୁନ୍ଦର ଏଣ୍ଟ୍ରି କରୁଛନ୍। ତ ଫ୍ରେଣ୍ଡସ୍, ଇଟା ତ ବାଜୁଥିଲା ଆମର୍ ବଲିଉଡ୍ ସଙ୍ଗ୍, ଆର୍ ବଲିଉଡ୍ ସଙ୍ଗ୍ ଯଦି ଦେଇଦେଲି ବଏଲେ ଫ୍ରେଣ୍ଡସ୍, ସାଙ୍ଗେ ସାଙ୍ଗେ ମତେ କପିରାଇଟ୍ ଦେଇଦେବା। ସେଥିର୍ଲାଗି ବୋଲିକରି ପୁରା କା ପୁରା ଭଏସ୍ ଓଭର୍ ଦେବାର୍ ପଡ଼ବା। ଆଉ ପୁରା ପାର୍ଟିରେ ହିଁ ବାଜୁଥିଲା ସଙ୍ଗ୍ ମାନେ, ସମ୍ବଲପୁରୀ ଟ୍ରେଣ୍ଡିଂ ସଙ୍ଗ୍ ମାନେ ବାଜୁଥିଲା। ଆର୍ ପୁରା ବହୁତ ଭଲ୍ ଲାଗୁଥିଲା। ହେଲେ କାଁ କର୍ମା, ରିଏଲ୍ ମ୍ୟୁଜିକ୍ଟା ଦେଇ ନାଇଁ ହୁଏ, ପୁରା ସାଙ୍ଗେ ସାଙ୍ଗେ କପିରାଇଟ୍ ଦେଇଦେବା। ସେଥିର୍ଲାଗି ବୋଲିକରି ମତେ ଭଏସ୍ ଓଭର୍ ଦେବାର୍ ପଡୁଛେ। ତ ଫ୍ରେଣ୍ଡସ୍, ଇଏ ହଉଛନ୍ ଆମର୍ ପ୍ୟାରୀ ଲୁସି, ମୋର୍ ଲୁସି ବହେନ୍। ଆଉ ସେ ବହୁତ ହି ବହୁତ କ୍ୟୁଟ୍ ଆନ୍। ଆଉ ସେ ହଲ୍ଦିରେ ଆସି ନାଇଁ ପାରଲେ, ସେଥିଲାଗି ଆମେ ତାହାକୁ ବହୁତ ମିସ୍ କଲୁଁ। ବିକ୍ରମର ବିହାରେ ବହୁତ ମସ୍ତି କରିଥିଲୁଁ ଆମେ ସମସ୍ତେ ମିଶିକରି। ତାପରେ ଫ୍ରେଣ୍ଡସ୍, ପଲେଇ ଆଏସି ଆମର୍ ବାରି। ଆମେ ତ ସମସ୍ତେ ପଲେଇ ଯାଏସୁଁ ଆଉ ନୂଆ କପଲ୍‌କୁ ଆଶୀର୍ବାଦ ଦେସୁଁ, ତାଙ୍କର୍ ସାଙ୍ଗେ ଫଟୋ ଫୁଟା ଟିକେ ସୁଟ୍ କରସୁଁ, ତାପରେ ତଲକେ ଓହ୍ଲେଇ ଆଏସୁଁ। ତ ଫ୍ରେଣ୍ଡସ୍, ଇଟା ଦେଖୁନ୍, ସମସ୍ତେ ଆମର୍ ମୋର୍ ଦିଦି, ମୋର୍ ଦିଦିର ଝି, ମୋର୍ ଝିଅମାନେ ଦୁଇ ଜଣ, ମୋର୍ ଭାଉଜ, ଆମେ ସମସ୍ତେ ଇଟା ଆସିକରି ତାଙ୍କର୍ ସାଙ୍ଗେ ଟିକେ ଫଟୋ ଫୁଟା ଭିଡିଓ ଫୁଟା ବନେଇ ପକଉଥିଲୁଁ। ନୂଆ କପଲ୍ ସାଙ୍ଗେ ଭେଟ୍ ପଡ଼ି ସାରଲା ପରେ ଫ୍ରେଣ୍ଡସ୍, ଆମେ ପଲେଇ ଆଏସୁ ଖାଇ। କାଏଁଥିର୍ ଲାଗି ଅଲରେଡ଼ି ଟାଇମ୍ 9:30 ହେଇଯାଇଥିସିନ, ଆମକୁ ବରଗଡ଼ ଫିରବାର୍ ଥିସି, ସେଥିର୍ଲାଗି ବୋଲିକରି ଆମେ ଯାଇକରି ଜଲ୍ଦି ଖାଇ ପକାସୁଁ। ଆଉ ଇଟା ଆମର୍ ପିଣ୍ଟୁ ବେଟା, ଆମର୍ ସୁଶାନ୍ତ ବେଟା, ଆଜ୍ଞା, ମୋର୍ ନିନି ମାନେ ସମସ୍ତେ ଇଟା ଆମେ ଖାଇ ବସିଛୁଁ। ଆଉ ଖାଇ ସାରଲେ ତାପରେ ବାହାରମା। ଆଉ ଖାନା ତ ଥିଲା ଫ୍ରେଣ୍ଡସ୍ ପୁରା ଜବରଦସ୍ତ। ଭାତ୍ ଥିଲା, ଚିକେନ୍ ଥିଲା, ମଟନ୍ ଥିଲା, ପନିର୍ ଥିଲା, ଆଉ ଖିରି ଥିଲା, ଦାଏଲ୍, ଖଟା, ଇ ସବୁ ଜିନିଷ୍ ମାନେ ଥିଲା ଖାନାରେ। ଆଉ ଫାଷ୍ଟଫୁଡ଼ରେ ଥିଲା friends chowmein, Manchurian, ice cream, ଗୁପଚୁପ୍, ଇ ସବୁ ଜିନିଷ୍ ମାନେ ଥିଲା ଫ୍ରେଣ୍ଡସ୍ ଫାଷ୍ଟଫୁଡ଼ରେ। ତ ଇହାଦେ ଚାଲୁନ୍, ଆମେ ସମସ୍ତେ ଖାଇ ପିଇ ତ ସାରଲୁନ, ଆଉ ପାର୍ଟିରେ ଆଉ କିଏ କିଏ ଲୋକଜନ୍ ମାନେ ଆସିଛନ୍ ଯେ ଚାଲୁନ୍ ଟିକେ ଆପଣମାନଙ୍କୁ ଗୁଟେ ଝଲକ୍ ଦେଖେଇ ଦଉଛେଁ। ତ ଫ୍ରେଣ୍ଡସ୍, ଦୁଲ୍ହା ଦୁଲ୍ହନ୍‌କେ ଧରି ଆନସନ୍ କପଲ୍ ଡାନ୍ସ କରବାର୍ ଲାଗି, ତାକର୍ ସାଙ୍ଗମାନେ ଧରି ଆନସନ୍। ଆରୁ ମୁଇଁ ଅଲରେଡ଼ି ଫ୍ରେଣ୍ଡସ୍ ଇ ଭିଡ଼ିଓଟା ଅପଲୋଡ଼ କରିଦେଇ ସାରିଛେଁ, ରିଲ୍ସ ଅପଲୋଡ଼ କରିଦେଇ ସାରିଛେଁ। ଆରୁ ଇନଷ୍ଟାରେ ତ 2.5 ଲାଖ୍‌ରୁ ବି ବେଶୀ ଗଲାନ ଫ୍ରେଣ୍ଡସ୍, ସେଥିର୍ଲାଗି ବହୁତ ବହୁତ ଧନ୍ୟବାଦ। ଆର୍ ଆପଣମାନଙ୍କର୍ ନିକେ ଯେତେବେଲେ ଭିଡ଼ିଓଟା ପହଞ୍ଚିବା, ସେତେବେଲକେ ତ ଫ୍ରେଣ୍ଡସ୍ ଆହୁରି ବେଶୀ ଯାଇଥିବାନ। ଆଉ ସେଥିର୍ଲାଗି ଆପଣମାନେ ଏତେ ସାରା ଭଲ୍ ପାଇବାର୍ ଦେଇଥିବା ଲାଗି ବହୁତ ବହୁତ ଧନ୍ୟବାଦ। ଅଲରେଡ଼ି ଫ୍ରେଣ୍ଡସ୍ ମୁଇଁ ୟୁଟ୍ୟୁବରେ, ଫେସବୁକ୍‌ରେ, ଇନଷ୍ଟାରେ ସବୁଥିରେ ଅପଲୋଡ଼ କରିଦେଇଛେଁ, ଆପଣମାନେ ଯାଇକରି ଟିକେ ଭିଜିଟ୍ କରି ପକାବେ। ପାର୍ଟି ତ ଫ୍ରେଣ୍ଡସ୍ ଅଲମୋଷ୍ଟ ସରି ସରି ଆସୁଥିସିନ, ଆଉ ଗେଷ୍ଟମାନେ ସବୁ ଖାଇ ଖାଇ କରି ବି ପଲଉଥିସନ୍ ନ। କାଏଁଥିଲାଗି ଗାଁ ଗହଲିଆ ଆର୍ ଜଙ୍ଗଲିଆ ରାସ୍ତା ବୋଲିକରି ବେଶୀ ରାଏତ୍ ତକ୍ ଗେଷ୍ଟମାନେ ନାଇଁ ରହନ୍, ସେଥିର୍ଲାଗି ବହୁତ ଲୋକ୍ ଖାଇ ଖାଇ କରି ବି ପଲେଇ ଗଲେନ। ତ ଫ୍ରେଣ୍ଡସ୍, ଆଉ ଇଟା ହଉଛନ୍ ମୋର୍ ଚିଲର୍ ପାର୍ଟି, ଯେକରି ଇଟା ସେଲ୍ଫି ପଏଣ୍ଟଟେ ବନା ହେଇଥିଲା, ଆଉ ସେମାନେ ବସିଥିଲେ, ଆଉ ମୁଇଁ ତାଙ୍କର୍ ଟିକେ ବାଗିର୍ ଭିଡ଼ିଓ ନେଇ ପକଉଥିନି, ସର୍ଟ ଭିଡ଼ିଓ, ସେଥିର୍ଲାଗି କ୍ଲିୟର୍ ନାଇଁ ଦିଶବାର୍। ଇଏ ହଉଛନ୍ ଫ୍ରେଣ୍ଡସ୍ ମାଇଁ, ଆଉ ମତେ ଦେଖଲେ ଆର୍ ବହୁତ ଖୁସ୍ ହେଇଗଲେ। ତ ଫ୍ରେଣ୍ଡସ୍, ଦେଖଲେ ତ ଆଜିର୍ ଭିଡ଼ିଓଟା କେନ୍ତା ଥିଲା ଯେ, ଆଉ ଭିଡ଼ିଓ ପସନ୍ଦ ଲାଗଲା ବଏଲେ ଫ୍ରେଣ୍ଡସ୍ ଭିଡ଼ିଓକେ ଗୁଟେ ଲାଇକ୍ କରିଦେବେ, ମୋର୍ ଚ୍ୟାନେଲ୍‌ରେ ନୂଆ ଅଛନ୍ ବଏଲେ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ, ଫ୍ୟାମିଲି ଫ୍ରେଣ୍ଡମାନଙ୍କର ସହ ବି ଟିକେ ସେୟାର କରିଦେବେ। ଆଜିର୍ ଭିଡ଼ିଓକେ ମୁଇଁ ଇନ ଏଣ୍ଡ କରୁଛେଁ, ବହୁତ ଜଲ୍ଦି ମିଲମା ଫେର୍ ଗୁଟେ ନୂଆ ଫ୍ରେଶ୍ ଭିଡ଼ିଓରେ। ଆଉ ଗୁଟେ କଥା ଫ୍ରେଣ୍ଡସ୍, ଆମର୍ ସର୍ଟ ଭିଡ଼ିଓ ମାନେ ଆସ୍ବା, ଆପଣମାନେ ବହୁତ ସାରା ଭଲ ପାଇବା ଦେବେ ବୋଲିକରି ମୋର୍ ଆଶା ଆଉ ବିଶ୍ୱାସ। ରହୁଛେଁ ନ, ବାଏ ବାଏ।